ନମସ୍କାର, ଆସୁନ୍ ଆମେ ଖରା ଦିନ ଲାଗି ଏନ୍ତା ଟିଫିନ୍ ଗୁଟେ ବନାମା, ଯେନ୍ଟା କି ଦିହର୍ ଲାଗି ଭଲ୍ ଏ, ଆର୍ ଜଲ୍ଦି ବି ହେଇପାରବା, ଆର୍ କମ୍ ଜିନିଷ୍ରେ ବି ବନି ପାରୁଥିବା, ହେନ୍ତା ଆମେ ଟିଫିନ୍ ଗୁଟେ ବନେଇ ପାରମା, ଯେନ୍ଟା କି ଟିଫିନ୍ ବି ନେଇ ପାରମା, ପିଲା ଛୁଆମାନେ ବି ଖେଇ ପାରବେ, ଆର୍ ବଡ଼୍ ଲୋକ୍ ବି ଆମେ ଖେଇ ପାରମା। ଏଛେନ୍ ବେଶୀ ତେଲିଆଟା କି ବେଶୀ ହେଭି ଜିନିଷ୍ ଖାଇବାର୍ ଲାଗି ବି ଭଲ୍ ନି ଲାଗ୍ବାନ ବେଶୀ ଖରା ଲାଗି। ବୋଇଲେ ଇଛନ୍ ଆମେ ଏନ୍ତା ମଡ଼ିଆକେ ଏନ୍ତା କରି ଇଡଲି ବନେଇ ଦେଖମା। ଖାଲି ଦୁଇଟା ଜିନିଷ୍ରେ ଆମେ ଇଡଲି ପୁରା ବନି ପାରବା, ପୁରାପୁରି ନରମ୍, ବିନା ବିରି ଚାଉଲ୍ରେ ବି ପୁରାପୁରି ବଢ଼ିଆ ହେବା। କେତେ ପ୍ରକାର ଇଡଲି ବି ଆମେ ବନଉଛୁଁ ସୁଜିର, ତାପରେ ବିରି ଚାଉଲ୍ ଦେଇକରି ବନଉଛୁଁ, ଆଉ କେତେ ପ୍ରକାର ବି ବନଉଛୁଁ। ହେଲେ ଥରେ ଆମେ ଏନ୍ତା କରି ମଡ଼ିଆକେ ବନେଇ ଦେଖମା। ଇଟା ମୁଇଁ ନେଇଛେଁ ମଡ଼ିଆ, ଦେଶୀ ମଡ଼ିଆ ଏ ପୁରା, ଯେନ୍ଟା କି ଆମର୍ ଗାଁ ଗହଲିରେ ମିଲୁଛେ। ଏଟାକେ ମୁଇଁ ଭଲ୍ କରି ଧୁଇ ଧୁଆ ଦେଲି। ଟିକେ ଗୁଡ଼ି ବାଲି ଥିବା ବେଲେ ଆମେ ଭଲ୍ କରି ଧୁଇ ଧୁଆ ଦେମା। ଏଟାକେ ସଫା କରି ତାପରେ ତିନ୍ ଚାର୍ ପୁରୁ ଧୁଇ ଦେମା। ଯେନ୍ ଯଦି ଆଗରୁ ବତୁରେଇ ଦେବେ 4-5 ଘଣ୍ଟା ବେଲେ ବି ହେବା, ଏଟା ସାଙ୍ଗେ ସାଙ୍ଗେ ବାଟ୍ଲେ ବି ହେସି। ଭଲ୍ କରି ଧୁଇ ଦେଇକରି ମୁଇଁ ଏଟା ସାଙ୍ଗେ ସାଙ୍ଗେ ଏଟା ବାଟି ଦଉଛେଁ। ଇଡଲି ତ ଆମେ କେତେ ପ୍ରକାରର ବନଉଛୁଁ ଆରୁ ଖଉଛୁଁ ବି, ବିରି ଚାଉଲ୍ର, ତାପରେ ସୁଜି ଆଉ ଚୁଡ଼ା, ଆଉ କେତେ ପ୍ରକାର ଆମେ ବନେଇକରି ବି ଖଉଛୁଁ। ଥରେ ଆମେ ମଡ଼ିଆକେ ଏନ୍ତା କରି ବନେଇ ଦେଖମା। ତାପରେ ଏଟାକେ ମୁଇଁ ପୁରା ଚିକନ୍ କରି ବାଟି ଆନଲି। ପୁରା ଚିକନ୍ କରି ଆମେ ବାଟି ଆନମା, ବେଶୀ ଖଦଡ଼ିଆ ନି ଲାଗେନ। ତାପରେ ଏଟାକେ ମୁଇଁ ଗୁଟେ ଜାଗାରେ ରୁକିଦେଲି। ଯେନ୍ ଯଦି ଛାନିକରି ଯଦି କରବେ ବୋଇଲେ ବି ହେବା, କି ଯଦି ଯାହାଠାନେ ପାଉଡର ଯଦି ମିଲୁଛେ ବୋଇଲେ ବି ପାଉଡରରେ ବି କରିପାରବେ। ତାପରେ ଏଟା ମୁଇଁ ଯେତେ ନେଇଛେଁ ମଡ଼ିଆ, ହେତ୍କି ମୁଇଁ ଏଟା ସୁଜି ନେଇଛେଁ। ତାପରେ ଏଟା କପ୍କେ ଟିକେ ମୁଇଁ ଧୁଇକରି ଏଟା ପାଏନ୍କେ ମୁଇଁ ଟିକେ ଦେଇ ଦେଉଛେଁ। ଦେଖିକରି ଆମେ ପାଏନ୍ ଦେମା ପହେଲା। ତାପରେ ଏଟାକେ ମୁଇଁ ମିଶେଇ ଦେଲି ଟିକେ। ଆମେ ମଡ଼ିଆକେ ବି ତ ତିଖ୍ରି ବନଉଛୁଁ, ତାପରେ ଚକଲି ବି ବନଉଛୁଁ। ଥରେ ଏନ୍ତା କରି ଆମେ ଇଡଲି ବନେଇ ଦେଖମା, ଯେନ୍ଟା କି ଖାଏବାର୍ ଲାଗି ବି ବଢ଼ିଆ ଲାଗ୍ବା ଆରୁ ଜଲ୍ଦି ବି ହେଇପାରବା। ଆମେ ଟିଫିନ୍ ବି ନେଇ ପାରମା, ଆର୍ ପିଲା ଛୁଆମାନେ ବି ଯେନ୍ମାନେ ତିଖ୍ରି ନି ଖାନ୍ ବୋଲେ ଆରାମସେ ଇଡଲି ବି ଖେଇ ପାରବେ। ଏଟାକେ ଆମେ ସୁଜିକେ ଦେଇକରି ଆମେ ମିଶେଇ ସାରିଲା ପରେ, ତାପରେ ଏଟା ମୁଇଁ ଦହି ନେଇଛେଁ 2 ଚାମଚ ବାଇ, ଯାହାର ପାଖେ ଯଦି ଦହି ଥିବା ବେଲେ ଦହି ଦେବେ। ଏଟା ପୁରା ବେଶୀ ଖଟା ନି। ତାପରେ ଲାଗ୍ବାର ବାଇ ମୁଇଁ ନୁନ୍ ଟିକେ ଦେଇଦେଲି, ଆଉ ଏଟାକେ ଭଲ୍ କରି ମିଶେଇ ଦେଲି, ଯେନ୍ତା କି ଦହି ମିଶିଯିବା ଭଲ୍ କରି। ଦହି ଟିକେ ଦେମା ବେଲେ ଉଶାସ୍ ହେବା ବେଲେ ଆମେ ଆଗରୁ ତ ଏଇଟା ବତୁରେଇ କରି ରଖବାର୍ ବେଶୀ ବେଲ୍ ଆଗରୁ, ସାଙ୍ଗେ ସାଙ୍ଗେ ଆମେ କରୁଛୁଁ, ହେଥିଲାଗି ଦହି ଟିକେ ଦେମା ବେଲେ ଟିକେ ଖଟାଲିଆ ବାଇ ଯଦି ହେବା ବେଲେ ବି ଟିକେ ଫୁଲବା, ବେଶୀ ଟାଣ୍ ବି ନି ଲାଗେନ। ତାପରେ ଏଟାକେ ମୁଇଁ 10 ମିନିଟ୍ ତକ୍ ଟିକେ ବତୁରିବା ଲାଗି ଦେଇଦେନି, ସୁଜି ଟିକେ ଫୁଲଲେ ବଢ଼ିଆ ହେସି। ତାପରେ ଏଟା ମୁଇଁ 10 ମିନିଟ୍ ପରେ ଏଟାକେ ଫେର୍ ଦେଖୁନ୍ ଟିକେ ବହଲିଆ ହେବା ହେଇଛି। ଏଟାକେ ଆମେ ବେଶୀ ପୁରା ବହଲିଆ ବି ନି କର୍ମା। ସୁଜିକେ ଟିକେ ଅତି ବହଲିଆ କଲେ ପିଠଉ ବାଇ ରହିଯାଏସି ଭିତରେ ଆର୍ କଞ୍ଚା କଞ୍ଚା ବାଇ ଲାଗ୍ସି। ତାପରେ ଏଠି ମୁଇଁ ଏଇଟା ଇନୋ ଗୁଟେ ନେଇଛେଁ। ଆମେ ଏନ୍ତା ଶାଗୁଆ କଲର୍ର ଇନୋ ନେମା, ଅରେଞ୍ଜ କଲର୍ରଟା ଦେଲେ ଅରେଞ୍ଜର ବାସ୍ନା ବି ଦେସି, ଏଇଟା ଲେମନ୍ରଟା ନେମା ଆମେ, ଲେମ୍ବୁରଟା। ତାପରେ ଏଇନୁ ମୁଇଁ ପାଏନ୍ ଟିକେ ଫିର୍ ପାରେ ଦେଇଦେଲି। ଏଟାକେ ଆମେ ଭଲ୍ କରି ମିଶେଇ ଦେମା, ଯେନ୍ତାକି ସବୁଆଡ଼େ ମିଶିଯିବା। ଇନୋ ଦେଇକରି ଆମେ ସାଙ୍ଗେ ସାଙ୍ଗେ କର୍ମା ବୋଇଲେ ବଢ଼ିଆ ହେସି, ରଖିଦେମା ବୋଇଲେ ଫିର୍ ପାରେ ତାର ପାୱାର ପଲେଇଯିବା। ଏତ୍କିରେ ଆମେ ପତଲା ରଖ୍ମା, ବେଶୀ ପୁରା ମୋଟା ନି ରଖ୍ମା କି ପୁରା ଅତି ପୁରା ପତଲା ବି ନି ରଖ୍ମା। ତାପରେ ଏଟା ମୁଇଁ ଇଡଲି ଛାଞ୍ଚରେ ତେଲ୍ ଟିକେ ଦେଇ ଦେଇଥିଲି, ଏ ସବୁଆଡ଼େ ଟିକେ ଘଷି ଦେଲି ତେଲ୍କେ ଟିକେ। ଏନ ମୁଇଁ ଗୁଟେ ଗୁଟେ ଚାମଚ ବାଇ ଦେଇ ଦଉଛେଁ। ବେଶୀ ବି ଆମେ ପୁରା ନି ପେକ୍ କର୍ମାନ, ଫୁଲିଗଲେ ପୁରା ପେକ୍ ପେକ୍ ହେଇଯିବା। ଆମେ ତ ଇଡଲି ବି କେତେ ପ୍ରକାରର ବନଉଛୁଁ, ଖାଉଛୁଁ, ବୋଇଲେ ଆମେ ଥରେ ଇଛନ୍ ତ ମଡ଼ିଆ ବି ଖାଇବାର୍ ଦିନ ଆସୁଛେ ଇଛନ୍, ଖରା ମାସର୍ ଦିନେ ପେଟ୍ ବି ଥଣ୍ଡା ରହେସି। ଆଉ ଇଛନ୍ ବେଶୀ ତେଲିଆ ଜିନିଷ୍ ମାନେ ବି ଖାଇବାର୍ ଲାଗି ବି ଇଚ୍ଛା ନି ଲାଗ୍ବାନ। ଆମେ ଥରେ ଏନ୍ତା ମଡ଼ିଆକେ ଇଡଲି ବନେଇକରି ଆମେ ଖେଇ ଦେଖମା। ତିଖୁର୍ ବି ଖେଇ ଖେଇ କରି ଯଦି ବୋର୍ ବି ଲାଗୁଥିବା ନା ବୋଇଲେ ଆମେ ଏନ୍ତା ଇଡଲି ବି ବନେଇକରି କି ଚକଲି ବି ବନେଇକରି ଆମେ ଖେଇ ପାର୍ମା ଏନ୍ତା କରି। ଏଥି ଯଦି ପୁରା ପତଲା କରବାର୍ ଲାଗି ଚାହୁଁଛନ୍ ବୋଇଲେ ଚକଲି ବି କରିପାରବେ, କି ଯାହାର ପାଖେ ଯଦି ଗାଜର କି ସିମଲା ମିର୍ଚ କି ଆଉ କାଣା କାଣା ଦେବାରେ ଧନିଆ ପତର୍ ଦେଇକରି ବି ବନାବେ ବୋଇଲେ ବି ଇଡଲି ହେବା। ତାପରେ ଏଟା ମୁଇଁ ଛାଞ୍ଚରେ ପାଏନ୍ ଟିକେ ମଡ଼େଇ ଦେଇଥିଲି ନ ଆଗରୁ। ଆଉ ତାପରେ ଏଟାକେ ସବୁ ଦେଇ ସାରିଲା ପରେ, ଛାଞ୍ଚ ମାନେ ଦେଇ ସାରିଲା ପରେ ଏଟାକେ ମିଡ଼ିୟମ୍ ଟିକେ ଗ୍ୟାସ୍ କରିଦେମା, ଆରୁ ଏଟାକେ ଆମେ 10 ମିନିଟ୍, 12 ମିନିଟ୍ ତକ୍ ଟିକେ ହେବାର୍ ଲାଗି ଦେମା। ଦେଖୁନ୍, ସିଝିଗଲା ପରେ ତାର୍ କଲର୍ ଅଲଗା ଦିଶି ଯାଉଛେ। ଖାଲି କଲର୍ ଲାଗି ଟିକେ ଅଲଗା ଲାଗ୍ବା, ହେଲେ ଖାଏବାର୍ ଲାଗି ପୁରାପୁରି ବଢ଼ିଆ ଲାଗ୍ବା, ଟିକେ ବି ବାସ୍ନା ମଡ଼ିଆର ନି ଆସେ। ତାପରେ ଏଟାକେ ଥଣ୍ଡା ହେଇସାରିଲା ପରେ ଖୁଲମା। ଟିକେ ଟିକେ ଗରମ ଅଛେ ତ, ପୁରା ଥଣ୍ଡା ହେଇସାରିଲା ପରେ ପୁରା ଆପେ ଖୁଲିଯିବା। ଟିକେ ଟିକେ ଉଷୁମ ଅଛେ ତେଲ୍ ତଥାପି। ପୁରା ବଢ଼ିଆ ସେ ବି ଫୁଲିଛେ, ଟିକେ ବି କଞ୍ଚା ବି ନି ଲାଗେ। ଏନ୍ତା କରି ଯଦି ଆମେ କର୍ମା ବେଲେ ଯାହା ଠାନେ ଯଦି ଇଟଲି ଛାଞ୍ଚ ନି ଥିବା ବୋଲେ ଗିନା ମାନକେ ବି କରିପାରବେ। ଆର୍ ଥାଲିରେ ଦେଇକରି ସିଝେଇ ପାରବେ, ନାଇହେଲେ ଥାଲିରେ ବି କରିପାରବେ। ତାପରେ ଏଟାକେ ମୁଇଁ ଥଣ୍ଡା ହେଇସାରିଲା ପରେ ସବୁକେ ଖୁଲିଦେନି। ଆର୍ ବାକିଟା ଯେନ୍ଟା ଅଛେ ଯେ ଟିକେ ବାଇ ଫେର୍ ପାରେ ମୁଇଁ କରିଦେମି। ଫେର୍ ପାରେ ଇନୁ ଟିକେ ବାଇ ରଖିଦେଇଥିଲି ଯେ ମୁଇଁ ଫେର୍ ପାରେ ଦେଇକରି ଫେର୍ ପାରେ କରିଦେମି। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବୋଲେ ପ୍ଲିଜ୍ ଯାହାକେ ଯଦି ପସନ୍ଦ ଲାଗୁଛେ ବୋଲେ ଲାଇକ୍, କମେଣ୍ଟ ଗୁଟେ କରବେ, ମତେ ଖୁସି ଲାଗ୍ବା ଆର୍ ଆଗ୍କେ ଫେର୍ ନୂଆ ନୂଆ ଭିଡ଼ିଓ ବନାବାର୍ ଲାଗି ବି ଇଚ୍ଛା ଲାଗ୍ବା। ତାପରେ ଏଇଟା ମୁଇଁ ନେଇଛେଁ, ଦାଏଲ୍ ଚଟନି ଟିକେ ବନେଇ ଦେଇଛେଁ ଆର୍ ସାମ୍ବର ଟିକେ ବନେଇ ଦେଇଛେଁ। ଏଟାକେ ମୁଇଁ ଭିଡ଼ିଓ ଆରୁ ନେଇ କରିନ। ଯେନ୍ମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଲେ କମେଣ୍ଟ କରବେ ବୋଲେ ପ୍ଲିଜ୍ ଏଥିର୍ ରେସିପି ବି ଦେଖେଇ ପାରମି। ତାପରେ ଏଇଟା ଦାଏଲ୍ ଚଟନି ଯାହାର ପସନ୍ଦ ହିସାବେ, ଯେନ୍ ଚଟନି ପସନ୍ଦ ହିସାବେ ବନେଇକରି ଖାଇ ପାରବେ। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ। ଆମେ ଏନ୍ତା କରି ବନାମା ବୋଲେ ଜଲ୍ଦି ବି ହେଇପାରବା ଆରୁ ଖାଇବାର୍ ଲାଗି ବି ପୁରାପୁରି ବଢ଼ିଆ ଲାଗ୍ବା। ଦେଖୁନ୍ କେନ୍ତା ପୁରା ଉସାସ୍ ହେଇଛେ, ଟିକେ ବି ପୁରା ଟାନ୍ ବି ନି ଲାଗ୍ବାର୍, ଖାଇଲେ ବି ପୁରା ମୁହଁରେ ହେନ୍ତା ମିଲିଯିବା ଖାଇଦେଲେ। ଦେଖୁନ୍ ପୁରା ଟିକେ ବି କଞ୍ଚା ନି ରହେବାର୍ ଭିତରେ, ପୁରାପୁରି ନରମ୍ ହେଇଛେ ଆର୍ ପୁରା ଇହାକେ ଛିଡ଼ି ଯାଉଛେ ଫଟ୍ ସେ ପୁରା। ଯାହାର ପସନ୍ଦ ହିସାବେ ଯେନ୍ ଚଟନିରେ ଖାଇ ପାରବେ, ଯଦି ଛୁଆମାନେ ଯଦି ସସ୍ ସାଙ୍ଗେ ଖାଇବେ ବୋଲେ ବି ହେବା। ଏନ୍ତା କରି ବନେଇ ଦେଖବେ ଆର୍ ପ୍ଲିଜ୍ ଲାଇକ୍, ସେୟାର।